ଜୁହାର, ଆର୍ କାଣା, ସବ୍ ବନେ ବନେ ତ? ଆମେ ହିରୋ ହିରୋଇନ୍ ବାହାରି ପଡ଼ଲୁଁ କର୍ମକ୍ଷେତ୍ର, ଆର୍ ଗଲା ବାଟେ ଟିକେ କର୍ମ କର୍ମା। ବୁଆ, ରଏବାର୍ ଭିଡ଼୍ ଦେଖୁଥିବେ। ଇ ରଙ୍ଗୀନ୍ ପନିପରିବା ଦେଖିକିରି ଠରେ ନି ହୁଏ। ଦରକାର୍ ନି ଥିଲେ ବି ଯାହା ଯାହା ଅଧିକା ମୁଇଁ ଗିନେ ଗୁନା ଆନ୍ସି। ଆଜି ଗ୍ରେଭି ବନାବାର୍ ଥିଲା, ତ ଟମାଟର୍ ଟିକେ ଅଧିକା ଲାଗ୍ସି। 7-8 କେଜି ଟମାଟର୍ ଧରି ଆଇଲି, ଆର୍ ଇଟା ସିଧା ଢାବା ଆଡ଼େ ଢୁକ୍ଲି ଆଉ ବାଇଗନ୍ କାଟ୍ବାରେ ଲାଗଲି, କାରଣ ଆଜି ଅର୍ଡରଟେ ଥିଲା ବିନା ପିଆଜ୍ ଲେସୁନ୍ର। ଷ୍ଟାଫ୍ ଆସ୍ବାରେ ଲେଟ୍ କଲେ, ତ ମୁଇଁ ଇନ ରନ୍ଧାବଢ଼ା ଷ୍ଟାର୍ଟ କରିଦେଲି। ତ ଇଟା ରାଇସ୍ ପୁରା ଦେଖୁନ୍ ଖିଲ୍ଲାଟା, ଆଉ ଇଟା ଦହି ବୁନ୍ଦି। ଆଉ କାଣା କାଣା ହେଲା ଯେ ମୁଇଁ କିଛି ନି ଜାନି, ସିଧା ରେଷ୍ଟୁରାଣ୍ଟ ଆଡ଼େ ପଲାଲି ରନ୍ଧାବଢ଼ା ଲାଗି। 3 ବଜେ ଆମେ ଫେର୍ ହିରୋ ହିରୋଇନ୍ ଇଟା ବାହାରି ଗଲୁ ପୁରା ଅଥା ବିଥା ହେଇକିରି। ଦେଖୁନ୍, ଇ ରାସ୍ତା ଦେଖଲେ ପୁରା ଡଷ୍ଟ ଭରା ରାସ୍ତା ଆଉ ସୁନ୍ଦର ସୁନ୍ଦର ନଜାରା ଦେଲେ ଆପଣମାନେ ବି ଜାନି ପାରୁଥିବେ କି ଆମେ କାହିଁ ଯାଉଛୁଁ। ଇ ରାସ୍ତାରେ ଏଡ଼େ ଏଡ଼େ ଗାଡ଼ି ଆଉ ଏଡ଼େ ଏଡ଼େ ସାମାନ, ଇଟା ବହୁତ କମନ୍ ଆଏ। ମତେ ପହେଲା ପହେଲା ଯେବେ ଇଆଡ଼େ ଆସିଥିଲି, ସେଟା ସବୁ ଆଚମ୍ବିତ ଲାଗୁଥିଲା। ଆଜିକାଲି ଇ ସବୁ ଜିନିଷ୍ ୟୁଜ୍ ଟୁ ହେଇଗଲାନ। ତ ଚାଲୁନ୍, ଇ ଡଷ୍ଟ ଭରା ଜାଗା ବତେଇ ଦଉଛେଁ, ଆମେ ଯାଉଛୁଁ ଇଟା ବେଲପାହାଡ଼, ଆମର୍ 2 ବରଷ୍ ଆଘର୍ ଆଡ୍ରେସ୍‌କେ। ତ ଯେନ୍ତାକି ବତେଇଥିଲି ଆଘର୍ ଥିରେ, ମୋର୍ ୱାର୍ଲଡ କପ୍ ଆଉ ତାର୍ ମାମା ଦାଦାକେ ଆମେ ଇନ ଛାଡ଼ି ଯାଇଥିଲୁ। ଏଦେ 4 ଦିନ୍ ପରେ ମୋର୍ ୱାର୍ଲଡ କପ୍‌କେ ମୁଇଁ ଦେଖଲି। ଇ ବରଷ୍‌ନୁ ଆମକୁ ଛାଡ଼ିକିରି ଆରାମସେ ସେ ରହି ଜାନ୍ଲାନ। ହେଥିର୍ ଲାଗି ମାମା ଦାଦାର୍ ସାଙ୍ଗେ ଦୁନିଆ ବୁଲୁଛେ। ତ ଘଣ୍ଟେ ରହିକିରି ରମାଆନି ଘରେ ଆମେ ବାହାରି ପଡ଼ଲୁ ଫେର୍ ଘର୍ ଯିବାର୍ ଲାଗି। ବାଟେ ଢୁକଲୁ ବ୍ରଜରାଜନଗର। ଆଉ ଇ ମୋମୋସ୍ ଦୁକାନେ କିଏ କିଏ ଖାଇଛନ୍ ଯେ କମେଣ୍ଟରେ ବତାବେ। ମୋର୍ ତ ଫେଭରେଟ୍ ଆଏ। ତ ହାଫ୍ ମୋମୋସ୍ ଆନ୍ଲୁ ଆଉ ସେମାନେ ଦୁହି ବାପ୍ ପୁଅ ମିଶିକିରି ଖାଇଦେଲେ ଦେଢ଼ଟା ମୋମୋ। ତ ମୋମୋ ଖାଇ ସାରଲା ପରେ ଫେର୍ ଆମେ ଯିମା ରେଷ୍ଟୁରାଣ୍ଟ। ରେଷ୍ଟୁରାଣ୍ଟ ବେଲେ ଖାଇବାର୍ ଲାଗି ନାଇଁ, କାମ୍ କରବାର୍ ଲାଗି, ଯେନ୍ଟା କି ଆମର୍ଟା ଘର୍ ରନ୍ଧା ସୁନ୍ଦରଗଡ଼। ତ ସେନ ପହଞ୍ଚିକିରି ଫେର୍ ଯେନ୍ ଯେନ୍ କାମ୍ ଟିକେ ଥିଲା, ସକାଲର୍ ହିସାବ୍ କିତାବ୍, ଲେଖା ପଢ଼ା ସବୁକେ ସାରଲି। ଆଉ ଟିକେ ବେଲ୍ ପରେ ଫେର୍ ଇ ଟୁକେଲ୍ ସାଙ୍ଗେ ଚାହା କପ୍ ଗୁଟେ ଧରିକିରି ଆଉ ସାମ୍ନାରେ ଷ୍ଟାଫ୍ ମାନକର୍ ସାଙ୍ଗେ ବସିକିରି ଟିକେ ହେଁ ହେଁ ଫେଁ ଫେଁ ହେଲୁ ଆଉ ଆଜିର୍ ଦିନଟା ଇନ ସାରିଦେଲୁ। ଆଜି ବହୁତ ଜଲ୍ଦି ଘର୍ ପଲାଲୁ, ଫେର୍ ବି ଘର୍ ପହଞ୍ଚିଲା ବେଲେ ଯେତ୍କି ନିଦ୍ ଲାଗୁଥିଲା ଯେ କହେଲେ ନାଇଁ ସରେ। ତ ଚାଲୁନ୍, ଆଜିର୍ ଲାଗି ରହେଲି, ଟାଟା, bye bye, C U.